ହ୍ୟାଲୋ ଏଭ୍ରିୱାନ୍, ତ ହମକେ କୁହା ହେଇଛେ କି ବିନା ମାଉସ୍ ୟୁଜ୍ କରି କରି ଏକ୍ସେଲ୍ ଓପନ୍ କରବାର୍ ଅଛେ। ତ ହମର୍ ନେ ସର୍ଟକଟ୍ କି ଅଛେ, ୱିଣ୍ଡୋଜ୍ ପ୍ଲସ୍ R। ଯେତେବେଲେ ଆମେ ପ୍ରେସ୍ କର୍ମା, ଗୁଟେ ରନ୍ କମାଣ୍ଡ ଏ। ଆମେ ଯେନ୍ସି ବି ଆପ୍ଲିକେସନ୍ ଓପନ୍ କରବାର୍ ଲାଗି ଚାହୁଁଛୁ, ଯଦି ଆମେ ଏନେ ତାର୍ ରନ୍ କମାଣ୍ଡଟା ଲେଖ୍ମା ବୋଇଲେ ସେ ଆପ୍ଲିକେସନ୍ଟା ଓପନ୍ ହେଇଯିବା। ଯେନ୍ତା କି ଏକ୍ସେଲ୍ ଆମକେ ଓପନ୍ କରବାର୍ ଅଛେ, ତାର୍ ରନ୍ କମାଣ୍ଡ କାଣା ଅଛେ? କାହାକେ କାହାକେ ଜଣା ଅଛେ, ଟିକେ କମେଣ୍ଟ ସେକ୍ସନରେ ବତାଅ ତ। ଜଣା ଅଛେ? ହଉ, ଜଣା ନି ଥିଲେ ବି ମୁଇଁ ବତେଇ ଦଉଛେଁ। ଦେଖ, ରନ୍ କମାଣ୍ଡ ହଉଛେ ଏକ୍ସେଲ୍ର EXCEL। Excel ଲେଖ୍ଲ, ତାପରେ ଏଣ୍ଟର କରବାର୍ ଅଛେ। ଏଣ୍ଟର କଲା ପରେ ଦେଖ, ହମର୍ ଏକ୍ସେଲ୍ ଓପନ୍ ହେଇଗଲା। ଠିକ୍ ଅଛେ। ଏକ୍ସେଲ୍ ଇନୁ ବ୍ଲାଙ୍କ ୱାର୍କସିଟ୍ରେ ଆସ୍ବ, ଯେନେ କାମ୍ କରବ ତୁମେ। ଏକ୍ସେଲ୍ର ଓପନ୍ ହେଲା ପରେ କିଛି ଏନ୍ତା ଇଣ୍ଟରଫେସ୍ ଦିସ୍ସି। ତ ଚାଲୁନ୍, ନେକ୍ସଟ ଭିଡ଼ିଓରେ ଦେଖମା। ଆମେ ଦେଖମା, ଦେଖୁନ୍, ଆମେ ଏଇନେ କାଣା ଦେଖମା କି ତାର୍ ଟାଇଟଲ୍ ବାର୍ କାଣା କୁହାଯାଉଛେ, ତାକେ କୁଇକ୍ ଆକ୍ସେସ୍ ଟୁଲ୍ ବାର୍ କେନ୍ଟା କୁହାଯାଏସି, ଫର୍ମୁଲା ବାର୍ କେନ୍ଟା କୁହାଯାଉଛେ, ଯେନ୍ ଇ ବକ୍ସ ମାନେ ଅଛେ ତାଙ୍କେ କାଣା କୁହାଯାଏସି, ଇ ABCD କାନ୍ ଯେନେ ଦିଆ ହେଇଛେ, ଇମାନକେ କାଣା କୁହାଯାଏସି, ABCDZ ଯେ ଅଛେ ନା ଆହୁରି ଅଧିକା ଅଛେ, ସେଟା ଆମେ ସବୁ ଦେଖମା। ଠିକ୍ ଅଛେ। ତ ଆହୁରି ନେ ଅଛେ, ତା ଲାଷ୍ଟ ଯାଏ ABCD। ଦେଖ, AD, BA, AQ, AR, ଏନ୍ତେ ଏନ୍ତେ କରି କେତେ ଦୂର୍ ଅଛେ, ଇଟା ସବୁ ନେକ୍ସଟ ଭିଡ଼ିଓରେ ଆମେ ସବୁ ଦେଖମା। ଇ ABCD କେ କାଣା କୁହାଯାଏସି, 1, 2, 3 କେ କାଣା କୁହାଯାଏସି, ସେଟା ସବୁ ଆମେ ନେକ୍ସଟ ଭିଡ଼ିଓରେ ଦେଖମା। ଇ ସବୁ ଇନସର୍ଟ, ହୋମ୍ ଲେଖା ହେଇଛେ, ଇ ମାନକେ କାଣା କୁହାଯାଏସି, ଇ ଭିତରର୍ କ୍ଲିପବୋର୍ଡ, ଫ୍ରଣ୍ଟ, ଇ ମାନକର୍ କାମ୍ କାଣା, ଆମେ ନେକ୍ସଟ ଭିଡ଼ିଓରେ ଧୀରେ ଧୀରେ କରି ଦେଖମା। ଇନେ ଆମେ ଜାନିଛୁ, ଇନେ କ୍ଲୋଜ୍ ବଟନ୍ ଅଛେ, ଇନେ ମିନିମାଇଜ୍ ଅଛେ, ହେଲା, ମ୍ୟାକ୍ସିମାଇଜ୍ ଅଛେ। ଇଟା ସବୁ ତାଙ୍କର୍ କାମ୍ କାଣା ଏ, ସବୁ ଆମେ କାଲିର୍ ଭିଡ଼ିଓରେ ଦେଖମା। ଇ ସିଟ୍ର ଅଲଗା ନାଁ ବି ଚେଞ୍ଜ କରି ହେସି କି, ସିଟ୍ର ଖାଲି ସିଟ୍ 1, ସିଟ୍ 2, ଆହୁରି ସିଟ୍ ଆଏସି, ସେଟା ସବୁ ଆମେ ନେକ୍ସଟ ଭିଡ଼ିଓରେ ସବୁ ଦେଖମା। ଯଦି ସବସ୍କ୍ରାଇବ୍ ନି କରି ତ ଜଲ୍ଦି ସେ ଟିକେ ସବସ୍କ୍ରାଇବ୍ କରିଦେଇଥିବେ।